କହୁଛୁ କି ନି, ସର୍ଦାର ଘରେ କହିଥିଲେ, ଭୁଲି ଗଲୁ ନ? ଉଧରି ଥି ଉଧରି ଚାଲୁଛ। ଦେଖବାର୍ ନାଇଁ ହେଟା। ଦେଖଉଛୁ କି ନି କେଡ଼େ କେଡ଼େଟା? ଓ କୁକୁର ମାନେ ଅଛନ୍। କେନ୍ତା କରିବି? ନେମା କେ? ଛେଲ୍ ନା ନବୁଆ ପଲଉରେ କୁକୁର ମାନେ ଅଛନ୍। କାଁ ହେଲା ଯେ ବୋ, ନାଇଁ କରି ଯିମା। କୁକୁର ଚାମଡ଼ା ଏତ୍କି ଏତ୍କିଟା ସୁଜା ନେବୁ କେଁ? କେନ୍ କେନ୍ ଠାନ ଢୁସବେ ଜାନିଛୁ? ଖସି ଶିକାର ଖାଇବା ବୋ, କେଡ଼େ କେଡ଼େଟା ଥିଲେ ଦେଖୁଛୁ। ଯୁ, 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 ପଲଉଁ। ନା କେ ଗାର୍ଡ ରଖିଛେ ଯେ ସର୍ଦାର, କେନ୍ତା ବୁଝାମା? ସର୍ଦାର କାହିଁ ଗଲା ବୋ? ମରିଗଲା। ଇ ବା, ସର୍ଦାର ମରିଗଲେ। ସୁନାର କଥା କେଁ ସତ୍ କରୁ, ସର୍ଦାର ମରିଗଲା କେ ଯୁ ତ ଦେଖି ଆମା। ସାଲା ମାର ଗାର୍ କେ। ଚାଲ ବେ କୁନ୍ଦା, ସର୍ଦାର ନିକେ ନେଇ। ସର୍ଦାର ମରିଛେ କି ବଞ୍ଚିଛେ ଦେଖ, ଟିକେ ଚେକ୍ କରି ଦେଖ ତ। ନିଶ୍ୱାସ ତ ଯାଉଛେ ବୋ। ତୁ କାଁ ବୋଇଲୁ ବୋ, ମରି ଯାଇଥିଲା ବୋଇଲୁ। ଦେଖ, ନିଶ୍ୱାସ ଯାଉଛେ। ଦେଖବାର୍ ନାଇଁ, ପେଟ୍ଟା କେନ୍ତା ଉପର୍ କେ ତଲ୍ କେ ହଉଛେ। ସର୍ଦାର ଉଠ ହୋ। ସର୍ଦାର ଉଠ ହୋ। ସର୍ଦାର ଉଠ। ସର୍ଦାର ଉଠ ହୋ। ପଡ଼ି ପଡ଼ା ଗୁଲେ। କାହିଁ ଗଲା ରେ ମୋର୍ ମଦ ବୁତଲ? ମଦ ବି ସରିଗଲା ରେ। ଛେଲ୍ ଆନବାର୍ ଲାଗି କହିଥିଲି, ଛେଲ୍ ଆନଲ ନି କିନି ବୋ? କେତନି କେତେ ଥିଲେ ସର୍ଦାର? କେତନି ଆଦମୀ ଥି? ଚାର୍ ପାଞ୍ଚ ପଟ କୁକୁର ଥି।